ଅରୁଆ ଚାଉଲ୍ ଧୁଆ ହେଇକି ରଖା ହେଇଛେ। ଆଉ ଇଟା ପାତଲ୍ ଚଟନି କରାହେଇଛେ। ଆଉ ଇଟା କାଣା ଅଛେ ଦେଖୁନ୍ ଟିକେ। ଇଟା ତେଲରେ ପିଆଜ ପକା ହେଲା। ମିର୍ଚା ନା ଲମ୍ବା ଲମ୍ବା ପାଞ୍ଚ ଟଙ୍କା ଦେଇଛ। ଇଟା ହଉଛେ ତେଜପତ୍ତା, ତାପରେ ଇଲାଚି, ତାପରେ ଇଟା ହଉଛେ ଗୋଲମରିଚ। ଏଟା ଗାର୍ନିସିଂ ଲାଗି ପିଆଜ ପୁରା ରେଡ୍ ରେଡ୍ କରି ଭାଜି ଦେମା। ତେଜପତ୍ତା, ଗୋଲମରିଚ, ଲବଙ୍ଗ ସବୁ ପକେଇ କରି ଭାଜି ଦେମା। ତାପରେ କଞ୍ଚା ମରିଚ, ଫାଟିଗଲା। କଞ୍ଚା ମରିଚ ଦେମା। ତାପରେ ଏଟା ବିନ୍ସ ପକାମା, ବିନ୍ସକେ ଭାଜି ଦେମା ଭଲସେ। ଗାଜରକେ ବି ପକେଇମା, ଭଲସେ ଘାଣ୍ଟି ଦେମା। ଇଆଡ଼େ ପାନି ଫୁଟିଗଲାନ। ତାପରେ ଏଟା କୁବିକେ ବି ଭଲସେ ପକେଇଦେମା। ଗାଜର, ବିନ୍ସ ବନ୍ଦ ହେଇ ଆସିଲାନ। ଭାତକେ ବିରିୟାନୀ ଚାଉଲ୍ କରା ହଉଛେ। ତାପରେ ଏଟା କଞ୍ଚା ମିର୍ଚା, ଆଲୁ ବି ପଡ଼ିଗଲା, ଟମାଟୋ ପ୍ୟୁରି ବି ପଡ଼ିଗଲା। ଏଟା ସବୁ ମିକ୍ସ କରି ଭାଜି ଦେମା, କଷିଦେମା ଟିକେ। ତାପରେ ସ୍ୱାଦ ଅନୁସାରେ ଲୁଣ, ଭଲସେ ଘାଣ୍ଟି ଦେମା। ପନିର ହେଇଗଲା, ଭେଜ୍ ବିରିୟାନୀର ଭେଜ୍ କଷି ହେଇଗଲା। କାଜୁ ଟିକେ, କିସମିସ୍ ଟିକେ ପକେଇଦେମା। ତ ଏଟା ଫାର୍ଷ୍ଟ ହଉଛେ ଭେଜ୍‌ର ଗୁଟେ ଲେୟାର ଦିଆଗଲା, ତାପରେ ଏଟା ଚାଉଲର ଲେୟାର ଦିଆଗଲା, ତାପରେ ଭେଜ୍‌ର ଗୁଟେ ଲେୟାର ଦିଆଯିବା, ଫ୍ରାଏ ଅନିଅନ୍‌ର ଲେୟାର ଦେବା। ଏନ୍ତା କରି ଚାରଟା ଲେୟାର ଦିଆଗଲା ପରେ ଫାଇନାଲି ଆମର୍ ବିରିୟାନୀ ବନିଗଲା, ରେଡ଼ି, କମ୍ପ୍ଲିଟ୍। ଚଲୋ, ଏଟା ଉପରକେ ଟିକେ ଯିମା, କପଡ଼ା ଲତା ଆନମା। ଦେଖ, ଚାରିଆଡ଼େ କେନ୍ତା ସୁନ୍ଦର ମସ୍ତ ପାଗ କରିଛେ। କେନେ? ଏ ପାହାଡ଼ ତ ଆହୁରି ସୁନ୍ଦର ଦିଶୁଛେ। ଆମର ବିରିୟାନୀ, ରାୟତା, ପାପଡ଼। ତ ଖାଇବା ଷ୍ଟାର୍ଟ କର। କିଛି ନାଇଁ ତ, ଏବେ କେତେ ଜୋର ବର୍ଷା ହଉଛେ। ଆଉ କିଛି ନି ଥି, ଏବେ ରାତିରେ ଯେ 10:30 ହେଲାନ, ବହୁତ ଜୋର ବର୍ଷା ବି ହଉଛେ। ଆମେ ଖାଇ ସାରଲୁନ, ବହୁତ ଜୋର ଥଣ୍ଡା ବି ଲାଗୁଛେ। ଆଉ ଏତ୍କିରେ ହିଁ ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେ। ଆପଣମାନକେ ତ ମୋର୍ ବିରିୟାନୀ ରେସିପିଟା ବହୁତ ଭଲ ଲାଗିଥିବା। ଆଉ ଆପଣମାନେ ମୋର୍ ଠାନୁ ବି ଅଧିକ ବହୁତ ଭଲ ବନଉଥିବେ। ସୋ ସମସ୍ତଙ୍କୁ ଗୁଡ୍ ନାଇଟ୍। ଆଉ ସବୁଦିନ ମୋର୍ ଭ୍ଲଗ୍‌କେ ଏନ୍ତା ଦେଖୁଥିବେ, ଟିକେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ। ଟାଟା, good night, love you all. ମୋର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ, ବାଏ ବାଏ। କେନ୍ତା ସୁନ୍ଦର ନଜାରା ହେଇଛେ, ପୁରା ମସ୍ତ ଦିଶୁଛେ ଆକାଶ ବି ଆଜି। ସବୁଆଡ଼େ ବାଦଲ କେନ୍ତା ମସ୍ତ ହେଇଛେ।